ତ ଏବେ ଆମେ ଏଇଟା ଭୋଟ୍ ଦେଇ ଯାଉଛୁଁ, ଭୋଟ୍ ଦେଇ ବାହାରି ଗଲୁନ। ଆଉ ଆଧାର କାର୍ଡ, ଭୋଟ୍ କାର୍ଡ ଧରିଛୁଁ, ତାର ସାଙ୍ଗେ ପାଏନ୍ ବୋତଲ ବି ଧରିଛୁଁ। ଆଉ ହଜବେଣ୍ଡ ବାହାରୁଛନ୍ ଏବେ। କାଣା? ନାୟା ତଲେ ଅଛେ। ନାନୀ ଧରିଛନ୍ ଯେ ଥାଉ, ଖରା ଦିନ କେତେ ନେମା? ତୁ ଚାଲିଲେ ସୁନ୍ଦର, ତୁ ବସିଲେ ସୁନ୍ଦର। ପଲେଇ ଆସ୍ମୁ, କେତେ ବେଲ୍ ଲାଗ୍ବା? ବେଶୀ ତ ଭିଡ଼୍ ନାଇଁ ଥିବେ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ନିକେ ଫ୍ରେଣ୍ଡସ୍, ମୋର୍ ମୋବାଇଲ୍ ବହୁତ ମାତ୍ରାରେ ହ୍ୟାଙ୍ଗ ହଉଛେ। କାଁ କରି ବେଲେ ନିକେ ମାମା ଆମର୍ ନିକେ ଗେମ୍ ମାନେ ଲୋଡ଼୍ କରିଦଉଛେ, ତାପରେ ମୋର୍ ଭିଡ଼ିଓ ମାନେ ବି, ଫଟୋ ମାନେ ବହୁତଟେ ଅଛେ, ତ ସେଥିର୍ଲାଗି ବହୁତ ମାତ୍ରାରେ ହ୍ୟାଙ୍ଗ ହଉଛେ। ଆଉ ଦେଖୁନ୍, ଏଟା ଆମେ ଘରୁ ବାହାରିକିରି ପଲେଇ ଆସ୍ଲୁନ ଭୋଟ୍ ଦେବାର୍ ଲାଗି। ଆଉ ମାମାକେ ବି ନାଇଁ ଆନି କି ଧନଶ୍ରୀକେ ବି ନାଇଁ ଆନି, ଦୁହେଁ ଘରେ ଅଛନ୍। ଆଉ ଏତେ ଜୋର୍ ଖରା କରୁଛେ, କାଣା ହେଲେ ଆନବ? ଆଉ ସକାଲେ ତ ବହୁତ ଜୋର୍ ମାନେ ଖରା କରୁଥିଲା ଆଉ ଭିଡ଼ ବି ବହୁତଟେ ଥିଲେ, ତ ସେଥିର୍ଲାଗି ଆମେ ଏଟା ସନ୍ଧ୍ୟାରେ ଆସିଛୁଁ। ତ ବେଶୀ ତ ଭିଡ଼ ଭାଡ଼ ନାଇଁନ। ଆଉ ଏଟା ମୋର୍ ନମ୍ବର୍ ପଲେଇ ଆସ୍ଲାନ, ତ ଏଟା ପୋଲିସ୍ ଆଜ୍ଞା ବାଟେ ମାନେ ଛେକି ହେଇକରି ଅଛନ୍। ଦୁଇ ତିନିଟା ଛାଡୁଛନ୍, ବେଶୀ ନାଇଁ ଛାଡ଼ବାର୍। ତ କାହାକେ ଦେମା ଭୋଟ୍ ଏଥର? ଯାହାକେ ଭଲ୍ ଲାଗ୍ବା ତାହାକେ ଭୋଟ୍ ଦେମା, ଆଉ ହେନ୍ତା ଗୁଟେ କହିହେବା କେଁ ହେଲେ କହୁନ୍? ତ ମୁଇଁ ଇହାଛିନି କା ଦେମି ଭୋଟ୍, ତ କେନ୍ ଚିହ୍ନାକେ ଦେମି ଭୋଟ୍? ତ ଦେଖୁଛେଁ ଏଟା କେନ୍ ଚିହ୍ନାକେ ଦେଲେ ଭଲ୍ ହେବା ବୋଲିକରି। ଯେନ୍ ଚିହ୍ନା ଉନ୍ନତି କରବା ସେ ଚିହ୍ନାକେ ହିଁ ଦେମି, ଅଲଗା ଚିହ୍ନାକେ ଆଉ ନି ଦିଏଁ ମୁଇଁ। ତ ଦେଖୁନ୍, ହଜବେଣ୍ଡ ୱାଇଫ୍ ଦୁହେଁ ଆମେ ଭୋଟ୍ ଦେଇଦେଲୁ, ତାରପରେ ଇନ ଫଟୋ ସୁଟ୍ ଆମର୍ ଚାଲିଛେ। ଆଉ ଆମେ ନିକେ ବହୁତ ବଢ଼ିଆ ଟାଇମ୍ରେ ଆସିଛୁଁ, ମାନେ ଆମକୁ ବେଶୀ ଲାଇନ୍ ବି ଲାଗବାର୍କେ ନାଇଁ ପଡ଼ଲା, ଆଉ ଫଟାଫଟ୍ ସେ ଭୋଟ୍ ବି ଦେଇଦେଲୁ। ଆଉ ସକାଲେ ଆସିଥିଲେ ତ ବହୁତ ମାନେ ବଡ଼୍ ଲାଇନ୍ ଲାଗବାର୍କେ ପଡ଼ିଥିତା। ହଜବେଣ୍ଡ ଏଟା ପଇସା କାଢୁଛନ୍, ଆଇସ୍କ୍ରିମ୍ ଖୁଆବେ ଆଉ ଲସି ଲୁସା ପିଆବେ ଆଉ ଗୁପଚୁପ୍ ଖୁଆବେ। ଯେନ୍ ଗରମ ଲାଗୁଛେ ଯେ ବାହାରକେ ଆସ୍ଲେ ତ ମାନେ ଥଣ୍ଡା ଜିନିଷ୍ ଆଇସ୍କ୍ରିମ୍ ହଉ କି ଜାଣା ବି ହଉ ଟିକେ ନାଇଁ ଖାଇଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଚାଲୋ, ଦେଖୁଛେଁ। ଧନଶ୍ରୀ, ମାମା, ଦେଖୁନ୍ କେନ୍ତା ମୁହଁ ଫୁଲେଇଛେ, ଦେଖୁନ୍। ମୁହଁ ଫୁଲେଇଛେ ବେଟା। ଧନକେ ଛାଡ଼ିକରି ଭୋଟ୍ ଦେଇଥିଲି। ତୁଇ ଯାଇଥିତୁ ମା? ହସି ଟିକେ ନାଇଁ ନା ମୁହେଁ, ଦେଖୁନ୍ ତ। ହସି ଟିକେ ନାଇଁ ନା ମୁହେଁ ନା ମା। ନାଇଁ, ନାଇଁ କହିଦିଅ ତ। ନାଇଁ, ନାଇଁ। ତ ମା ମୋର୍ ଲାଗି ବ୍ରେଡ୍ ସେକି ଦଉଛନ୍। ଏଥିରେ ସସ୍ ଲଗାବି। ସୁନା ଝିଅକେ ଟିକେ ଦେଖିଦେ। ଆରେ ଆରେ ସୁନା ବୁଏନ୍। ଦେଖୁନ୍ କେନ୍ତା ଦେଖୁଛନ୍। ଦେଖୁନ୍। ପୁରା ମସ୍ତ ହେଇଛେ, ଗରମ ଗରମ। ଦୁଷ୍ଟ ଝିଅ। ମୁଇଁ କେନ୍ତା ଲଗେଇଛେ ଦେଖ। ଦୁଷ୍ଟ ଝିଅ। ହାଏ କହିଦେ। ବାଏ ବାଏ କହିଦେ ତ, ବାଏ ବାଏ। ବାଏ ବାଏ, ବାଏ ବାଏ, ବାଏ ବାଏ। ସବୁ ଜାଣିଛେ ମୋ ଚୁନୁ ମାମା। ଏଇ ଦେ, ଏଇ ଦେ, ଗୀତ ବାଜିଲା, ଗୀତ ବାଜିଲା। ଡ୍ୟାନ୍ସ ଟିକେ କରିଦିଅ। ଏ ଡିଙ୍କା ଚିକା, ଡିଙ୍କା ଚିକା, ଦୁଷ୍ଟ। ଡିଙ୍କା ଚିକା କରିଦେ। ଡିଙ୍କା ଚିକା, ଡିଙ୍କା ଚିକା, ଡିଙ୍କା ଚିକା ରେ, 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 ରେ। କରିଦେ ଟିକେ। ଏ ବୁଆ, ଆଜି ନାଚି ନି ପାରବା, ଡିଙ୍କା ଚିକା, ଡିଙ୍କା ଚିକା କରଛନ୍। ମୋ ସୁନୁ ବାବା। ତ ଦେଖୁନ୍, ଏବେ ସସ୍ ଲଗେଇ ଦେଇଛନ୍। ସେକି ହେଇଗଲା ପରେ ବ୍ରେଡ୍ ଆମେ ଖାପିଦେମା। ଆଉ ମାମାର ପସନ୍ଦ ଏଟା କଣ ତ? ତ ମାମା ଏଟା କହିଲା କି ମତେ ଦିଲ୍ ଗୁଟେ ବନେଇ ଦିଅ ବୋଇଲା ବେଲେ ଦେଖୁନ୍ ଦିଲ୍ କରିଦେଇଛେ। ଆଉ ଏଟା ଗୁଟେ କାଣା କରିଦେମି? ଏଟା ଗୋଟେ ଏନ୍ତା ଗୋଲ ଗୋଲ କରିଦଉଛେ, ହେଲା। ବ୍ରେଡ୍ ହେଇଗଲା ରେଡି, ଟନ୍ ଟନ୍, ଗରମ ଗରମ ବ୍ରେଡ୍। ୱାଓ, ନିଅ। ନା, ଜିଲପି। ହଁ, ଭେରି ଗୁଡ୍, ଠିକ୍ କହିଲ। ଜିଲପି ଏଇଟା। ନିଅ, ଚାଲ। ଜିଲପି ପାରୁଟି। ହଁ, ନିଅ, ଚାଲ। ଜିଲପି ସସ୍ ପାରୁଟି। ହଟ୍। ଶ୍ରୀ, ମୋର୍ ଧନଶ୍ରୀ କାଣା ପିଉଛେ ଗା? ଦେଖୁନ୍, ଫୁଟି ପିଉଛନ୍ ଦୁହେ। ହେଁ? ବାପା, ପାପା କି ବେଟି। ଇହାଦେ ମାନେ ଶୁଇଥିଲା, ଜଷ୍ଟ ଉଠଲା, ଆଉ ମୁଇଁ ଏଇଟା ଫୁଟି ଦୁଇଟା ଆନିକରି ଆସିଥିଲି। ତ ଦେଖୁନ୍, କେନ୍ତା ପିଉଛେ ଦେଖୁନ୍, ମାନେ ଏଡ଼େ ବକଟେ ହେଇଛେ, ଦେଖୁନ୍ ଫୁଟି ପିଉଛେ। ହେଁ? ଗୁଟେ ବରଷ ବି ନୁହେଁ ହୁଏ ତାଲି, ହେଲେ ତାର ଯାଦୁ ଦେଖ, କାରଗାରୀ ଦେଖୁନ୍। 0 ବରଷ ଅଛେ, ଆଲୁ ବରଷ। ଆଉ ମାଛ ବନା ହେଇଛେ, ତ ମୁଇଁ ଏଇଟା ଛାନୁଛେଁ, ଅଧା ଛାନି ସାରିଦେଲିନ। ଆଉ ଭିଡ଼ିଓଟା ନେଇକେ ବିଲକୁଲ ବି ଦେଇ ନାଇଁ ହେବାର୍ ଛୁଆମାନଙ୍କର୍ ଲାଗି, ଟୋଟାଲି ଟାଇମ୍ ହିଁ ନାଇଁ ମିଲବାର୍। ଆଉ ଯେନ୍ ଗରମ ଲାଗୁଛେ ଯେ କାଣା ହେଲେ ଭିଡ଼ିଓ ଏଡ଼ିଟିଂ କରବ ଆଉ ଦେବ ହେଲେ। ତ ଦେଖୁନ୍, ଏଇଟା ହଜବେଣ୍ଡ ଲାଗି ଚିଙ୍ଗଡ଼ି, ସେ ମାଛ ନାଇଁ ଖାନ୍, ତ ତାଙ୍କର୍ ଲାଗି ବଡ଼ ବଡ଼ ଚିଙ୍ଗଡ଼ା ବନା ହେଇଛେ। ଆଉ ଏଟା ହଲ୍ଦି ଦେଇକରି, ନମକ୍ ଦେଇକରି ସାନିଦେମି। ତାପରେ ଭାଇ ଲାଲି ବି ଟିକେ ଆନିଛେ, ତ ଲାଲିକେ ବି ପିଆଜ ପୁଚି ଦେଇକରି ଭାଜିଦେମି। ଆଉ ବେଶୀ କିଛି ମୁଇଁ ସୁଟ୍ ନାଇଁ କରିନ। ଆଉ ଏଇଟା ଦେଖୁନ୍, ମସଲା ଆମର୍ ସୁରଷୋ ବେସରର ଗ୍ରାଇଣ୍ଡରରେ ବାଟି ଦେଇଛେ, ତାପରେ ବନାମେ। ପିଆଜ ବି କାଟିଦେଲିନ। ତ ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ, ଛୋଟିଆ ଭିଡ଼ିଓଟେ ହେ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସେ ବି ଟିକେ ସେୟାର କରିଦେବେ। ଦେଖୁନ୍, ଚିଙ୍ଗଡ଼ି ଆଲୁକେ ମୁଇଁ ଭାଜି ଦେଲିନ, ଆଉ ନୁ ଏଇଟା ମୁଇଁ ସୁରଷୋ ବେସରକେ କଷୁଛେଁ। ତ ଦେଖା ହମା ଫେର୍ ଗୋଟେ ନ୍ୟୁ ଅର୍ ଫ୍ରେଶ୍ ବ୍ଲଗ୍ରେ। ରହୁଛେଁ, ଜୁହାର, ଜୟ ମା ସମଲେଇ।